ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଏଇଟା ଦେଖୁନ୍, ସକାଲୁ ମୋର୍ ଗାର୍ଡେନରେ ଗୁଟେ ପଦମ୍ ଫୁଲ୍ ଫୁଟିଛେ, ଆଉ ଗୁଟେ କଢ଼ ହେଇଛେ ଫୁଟବା। ଆଉ ବି ଏଇଟା ଗୁଟେ ବି ୟେଲୋ କଲର୍‌ର ଫୁଲ୍ ଫୁଟିଛେ। ଆଉ ସକାଲୁ ସକାଲୁ ଏନ୍ତା ହରା ଭରା ଗାର୍ଡେନ୍ ଦେଖଲେ ଖୁସି ଲାଗ୍ସି। ଶୋ ଗଛ୍ ଦେଖଲେ ବହୁତ ବଢ଼ିଆ ହେଇଛେ ଶୋ ଗଛ୍ ମାନେ ମୋର୍ ଗାର୍ଡେନର। ଏଇଟା ନାସ୍ତାରେ ଦେଖୁନ୍ ବନଉଛେ ଚକେଲ୍, ଏଇଟା କ୍ଷୀର, ଏଇଟା ଚା ଟିକେ ବସେଇ ଦେଇଛେ। ସ୍କୁଲ ଯିବାର ଅଛେ ତ ଜଲ୍ଦି ଜଲ୍ଦି କରି ପକଉଛେ। 7:30 ସରିଗଲାନ ସବୁ କାମ। ଏଇଟା ନାସ୍ତା ବନାବାର ଅଛେ ଆଉ ଖାଇବାର ଅଛେ। ତ ଚାଲୁନ୍ ଫେର୍ ମୁଇଁ ଦେଖଉଛେ। ଏଇଟା ଲଞ୍ଚରେ ହେଇଛେ ଭାତ, ଦାଏଲ୍, ପୋଟଲ ଭଜା, ବେଙ୍ଗନ ଭଜା, ଲାଉ ଭଜା, ଶାଗ୍ ଆଉ ଆମ୍। ତ ଚାଲୁନ୍। ଚାଲୁନ୍। ଡିନରରେ ହେଇଛେ ଛତୁ ଆଉ ପୋଟଲ ଭଜା ଆଉ ରୁଟି। ତ ଚାଲୁନ୍ ଡିନର କର୍ମା। ଏବେ ସବୁ କାମ ଧାମ ସାରିକିରି ରେଡ଼ି ହେଇଗଲିନ ସ୍କୁଲ ଯିବାର୍ ଲାଗି। ଏବେ ଗୁଟେ ସ୍କୁଲ ଜଏନ୍ କରିଛେଁ, ମାନେ ପ୍ରାଇଭେଟ୍ ଇଂଲିଶ ମିଡ଼ିୟମ୍ ସ୍କୁଲ। ଆକ୍ଚୁଆଲି ଆଗନୁ ଥିଲି ସେ ସ୍କୁଲନୁ, ମଝିରେ ଏ ଛୁଆମାନଙ୍କର ଲାଗି ଛାଡ଼ି ଦେଇଥିଲି। ଫେର୍ ଏବେ ଛୁଆମାନେ ଦୁଇଟା ହଷ୍ଟେଲ ପଲାଲେ, ବେଲେ ଏବେ ଫେର୍ ଜଏନ୍ କରିଛେଁ। ତ 8ରୁ 12, 7:30ରୁ ବାହାରିକିରି ଯାଏସି। ତ ରେଡ଼ି ହେଲିନ, ଚାଲୁନ୍ ନାସ୍ତା କର୍ମା। ଡାଲମା ହଉଛେ ତାଲି ହୁଏ ବସାରେ, ଏଇଟା ଶାଗ୍, ଏଇଟା ଛତୁ ହେଇସାରିଲାନି। ଚାଲୁନ୍ ଫେର୍ ଲଞ୍ଚ କର୍ମା। ଆଜି ଲଞ୍ଚରେ ପଖାଲ ଭାତ ହେଇଛେ, ପଖାଲ, ବେଙ୍ଗନ ଭଜା, ଶାଗ୍, ଛତୁ ଭଜା, ଆମ୍ ଆଉ ନୁନ୍ ମିର୍ଚା। ତ ଚାଲୁନ୍ ଲଞ୍ଚ କର୍ମା। ତ ଫ୍ରେଣ୍ଡ, ମୁଇଁ 2 ଦିନର ଭିଡ଼ିଓକେ କଣ୍ଟିନ୍ୟୁ କରିଛେଁ। ଛୋଟ୍ ହେଇଯାଉଥିଲା ଭିଡ଼ିଓ ଗୁଟେ ଦିନର କଲେ, ତ 2 ଦିନର ଭିଡ଼ିଓକେ ମୁଇଁ କଣ୍ଟିନ୍ୟୁ କରିଛେଁ। ଭିଡ଼ିଓ ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍‌ଟେ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ, ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଗକେ ଭଲ୍ ଭଲ୍ ଭିଡ଼ିଓ ଆସ୍ବା, ଆଉ ସର୍ଟସ୍ ମାନେ ବି ଦେଖିବେ, ଭଲ୍ ଭଲ୍ ସର୍ଟସ୍ ଦେଉଛେଁ, ଲଞ୍ଚ ବ୍ଲଗ୍ସ ଦେଉଛେଁ, ଆଉ ମିନି ବ୍ଲଗ୍ସ ବି ଦେଉଛେଁ। ତ ଚାଲୁନ୍, ରହୁଛେଁ, ଜୁହାର, ଜୟ ମା ସମଲେଇ।